ସବୁଠାନୁ ହଟକେ କଲେକ୍ସନ୍ ଅଛେ ଦେଖୁନ୍, ମାନେ ଇନ୍ତା କଲେକ୍ସନ୍ ସତେ ଦେଖବାଟା ମୁସ୍କିଲ ହେ। ଫୁଲ୍ ରେୟାର କଲେକ୍ସନ୍ଟେ ଦେଖେଇଛନ୍। ଇ ଶାଢ଼ୀର ଧଡ଼ି କାମ ଆପଣମାନେ ଦେଖୁନ୍, ଆଉ ଦିହି ସାରା ସପ୍ଟାର କାମ ଦେଖୁନ୍, ପୁରା ବାହେର ଥି ଫୁଲ୍ ଫୁଟଲା ଲେଖେ ଡିଜାଇନ୍ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗଲା। ଆର୍ ଦେଖୁନ୍, ଆପଣମାନକୁ ଫୁଲ୍ ଡିସପ୍ଲେ କରୁଛନ୍। ଆର୍ କୁଞ୍ଚ ପଡ଼ଲା ପରେ ଶାଢ଼ୀର କାମ ଆପଣମାନେ ଦେଖୁନ୍, ଧଡ଼ିର, ବଡିର, ଆର୍ ଦେଖୁନ୍ ଇତାର ମୁହଁ ସାଇଡ୍ ବହୁତ ବଢ଼ିଆ। ଏଥି ବ୍ଲାଉଜ ପିସ୍ ବି ଆଟାଚ୍ ଅଛେ ନାଇଁ? ତ ଆଜି ଆମେ ଇ ଭିଡିଓରେ ଦେଖମା ନିତୁ ନାନୀଙ୍କର ଦୁକାନରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ମାନେ। ଆଉ ଆପଣମାନେ ବହୁତ ସାରା କମେଣ୍ଟ କରୁଛନ୍ କି ନାନୀଙ୍କର ଦୁକାନ କେନ୍ ଠାନେ ଅଛେ। ତ ଏଡ୍ରେସ୍ ତ ମୁଇଁ ଆଗରୁ ଭିଡିଓରେ ଦେଖେଇଛେଁ, ଫେର୍ ବି ଆପଣମାନେ ଯଦି ଜାନି ନାଇଁ ପାରବାର୍, ତ ମୁଇଁ ଡିସପ୍ଲେରେ ଆଉ ଡିସ୍କ୍ରିପସନ୍ରେ ଏଡ୍ରେସ୍ ଡିଟେଲ୍ସ ଦେଇଦେମି। ଆପଣଙ୍କୁ ସହଜ ହେବା, ଯେ ନମ୍ବର ଶୋ ହଉଛେ ସେଥି କଲ୍ କରବେ, ତ ଆପଣମାନେ ସହଜେ ନାନୀଙ୍କର ସାଙ୍ଗେ ଯୋଗାଯୋଗ କରିପାରବେ ଆଉ ଦୁକାନକେ ବି ଭିଜିଟ୍ କରିପାରବେ। ଆସୁନ୍, ଭିଡିଓକେ ଷ୍ଟାର୍ଟ କରମା। ନାନୀ, ଜୁହାର। ବେଲେ ଆଜି ଆମର୍ ଦର୍ଶକ ମାନଙ୍କର ଲାଗି କେନ୍ତା କଲେକ୍ସନ୍ ଆନିଛନ୍? ଆଜି ଆମେ ଶସ୍ତା ନୁ ନେଇକରି ମହଙ୍ଗା ତକ୍ ଆନମା, ସ୍ପେଶାଲି ଭାଇ ଜୁତିଆ ଆଉ ଦଶରା। ଦଶରା ଲାଗି। ହଁ। ମାନେ ଶସ୍ତା ମହଙ୍ଗା ସବୁ ଟାଇପର। ସବୁ ଟାଇପର। ଆଚ୍ଛା, ଷ୍ଟାର୍ଟିଂରେ କେନ୍ତା କଲେକ୍ସନ୍ ରହେବା, ମହଙ୍ଗାଟା କି ଶସ୍ତାଟା? ଷ୍ଟାର୍ଟିଂ ତ 700 ନୁ ଅଛେ, ମୁଇଁ 1500 ନୁ ଦେଖେଇ ଦେବି। ଆଜି 1500 ନୁ ଷ୍ଟାର୍ଟ ହେବା। ହଁ। ବାକି ଆପଣଙ୍କର ନେ 700 ରୁ ଆରମ୍ଭ ହେ। ଆରମ୍ଭ ଅଛି। ଠିକ୍ ହେ, ପହେଲା କଲେକ୍ସନ୍ ଆମକୁ ଦେଖାବେ। ଠିକ୍ ଅଛି। ଦେଖୁନ୍, ଆଜିର ଇ ସବୁ କଲେକ୍ସନ୍ ଆଜି ଆପଣମାନେ ଇ ଭିଡିଓରେ ଦେଖିପାରବେ। ଆଉ ପହେଲା କଲେକ୍ସନ୍ ଆପଣମାନେ ଦେଖୁନ୍, 1700 ଟଙ୍କାରେ। 1500। ସରି, 1500। ହଁ। 1500 ଟଙ୍କାରେ। ତ ଆମେ 1600 ଦେଖଲା, 1700 ଦେଖଲା, 1800 ଦେଖଲା, 1500ରେ ଇଟା ଗୁଟେ ନୂଆ କଲେକ୍ସନ୍ ଦେଖାଲେ। ଆଚ୍ଛା, ଇଟା 1500। 1500। ଦେଖୁନ୍, ପୁରା ଶାଢ଼ୀର କାମ। ଦେଖୁନ୍, ନେକ୍ସଟ କଲେକ୍ସନ୍ ଆପଣଙ୍କୁ କମ୍ପ୍ୟୁଟର ଡିଜାଇନ୍ ସାଙ୍ଗେ ସପ୍ଟା ଡିଜାଇନ୍ ମିଲୁଛେ, ଆଉ ବହୁତ ସୁନ୍ଦର ଲାଗୁଛେ, ଲାଇଟ୍ କଲରରେ ଅଛେ। ଇତାରେ କେତେ ରେଞ୍ଜ ରଖିଛନ୍? 2500। 2500 ଟଙ୍କା। ଦେଖୁନ୍, 2500 ରେଞ୍ଜ ଅଛେ। ଆର୍ ଇତାର ଇଟା ମୁହଁ ସାଇଡ୍ ନାଇଁ? ହଁ। ଦେଖୁନ୍, ଆଞ୍ଚଲ ସାଇଡ୍ ଇଟା ଏ। ଇତାର ପରେ ଆମେ ଧୀରେ ଧୀରେ କରି ସବୁ ରେଞ୍ଜର କଲେକ୍ସନ୍ ଦେଖମା, ଯେନ୍ଟା ନୂଆ ନାନୀ ଘରେ ନୂଆ ଆନିଛନ୍। ଇଟା ଗୁଟେ କେନ୍ତା ଡିଜାଇନ୍ ହେଇଛେ ଦେଖୁନ୍, ସର୍ ବାଗିର ଡିଜାଇନ୍ ହେଇଛେ, ବଢ଼ିଆ ଲାଗଲା ଇଟା ବି। ଆଚ୍ଛା, ପୁରା ଦିହି ସାରା ଏନ୍ତାର ୱାର୍କ ରହେବା। ଆର୍ କେତେ? 2300। ହଁ। ବଢ଼ିଆ କଲେକ୍ସନ୍ ଦେଖାଲେ, 2300 ଟଙ୍କାରେ। ଆର୍ ଇଟା ତାର ମୁହଁ ସାଇଡ୍ ଦେଖି ପାରୁଛନ୍। ଭିଡିଓ ଥି ବନିଥୁନ୍, ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଆଜି ଆପଣମାନେ ଫାଇଣ୍ଡ କରିପାରବେ। ଦେଖୁନ୍, ମଠା, ଡାର୍କ ମଠା ସାଙ୍ଗେ ଲାଲ କଲର କମ୍ବିନେସନରେ ଶାଢ଼ୀ। ଆର୍ ଇତାର ମୁହଁ ସାଇଡ୍ ଆପଣମାନେ ପହେଲା ଦେଖିନଉନ୍, ଫୁଲ୍ ସ୍କ୍ରିନ୍ରେ ଦେଖୁନ୍। ତାର ବାଦେ ଇତାର ଦେଖିଦେମା, ବଡି ସାଇଡ୍ ଦେଖିଦେବେ ନାନୀ, ବଡି ସାଇଡ୍ ଦେଖିଦେମା। ଆର୍ ଦେଖୁନ୍, ଧଡ଼ି କାମ, ପୁରା ସୂତାରେ କାମ ହେଇଛେ। ଇଟା ରହେବା ରେଟ୍? 2300। 2300 ଟଙ୍କା। ନେକ୍ସଟ ଭେରାଇଟି ଦେଖୁନ୍, ଆପଣଙ୍କୁ ସପ୍ଟା ସାଙ୍ଗେ ମିଲୁଛେ ଶାଢ଼ୀଟେ। ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, ଆର୍ ଇଟା ମୁହଁ ସାଇଡ୍ ନାଇଁ? ଠିକ୍, ବଡି ସାଇଡ୍ ଦେଖିଦେମା। ତ ପୁରା ଫାଇନାଲ କେତେ କହୁଛନ୍ ଇଟା? 2500 ଟଙ୍କା। 2500 ଟଙ୍କା। ଆର୍ ଇଟା ଗୋଟେ ଦେଖୁନ୍, ବଢ଼ିଆ ଲାଇଟ୍ କଲର କଲେକ୍ସନଟେ ଦେଖୁଛନ୍। ଆପଣଙ୍କୁ ଫାଇନାଲ ପ୍ରାଇସ୍ କେତେ ପଡ଼ବା ଆପଣମାନେ ଜାନି ପାରବେ। ପହେଲା କାମ ଆପଣମାନେ ଦେଖୁନ୍, ବନେ ସୁନ୍ଦର ଲାଗଲା ଇ କଲେକ୍ସନଟା। ଇଟା କେତେ କହୁଛନ୍? 2500। 2500 ଟଙ୍କା। ଇଟା ଦେଖୁନ୍, ଇଟା ବ୍ଲାଉଜ ପିସ୍ ବାଲା କି କେନ୍ତାଟା? ନାଇଁ, ବିନା ବ୍ଲାଉଜ। ବିନା ବ୍ଲାଉଜ ପିସ୍ ବାଲା ହେ। ଠିକ୍। ଦେଖୁନ୍, ବଢ଼ିଆ କୁଠି ମଡେଲ କଲେକ୍ସନ୍। ଆର୍ ଇତାର ମୁହଁ ସାଇଡ୍ଟା ପହେଲା ଆପଣମାନେ ଦେଖୁନ୍। ଆଚ୍ଛା, ଇଟା ବଡି ସାଇଡ୍ ଦେଖିଦେମା। ଆର୍ ଆମକୁ ଇଟା କେତେ ଲଗାବେ? ମାତ୍ର 2500 ଟଙ୍କା। 2500 ଟଙ୍କା, 2500 ଟଙ୍କା। ଆଚ୍ଛା, ଇ ଡିଜାଇନରେ ଗୁଟେ ବ୍ଲାଉଜ ପିସ୍ ବାଲା ବି ଆସି, ଟିକେ ଅଧିକା କଷ୍ଟ ପଡ଼ସି। ହଁ, ସେଟା ଠିକ୍, ଠିକ୍। ଇତାର ନୁ ଉପରେ ଆମେ ଦେଖମା ଆଉ କାଣା କଲେକ୍ସନ୍ ଆସବା। ଇଟା ବି ରହୁଛେ ଗୁଟେ ନୂଆ ଡିଜାଇନରେ, ମାନେ ସପ୍ଟା ପଡ଼ିଛେ, ଆପଣମାନେ ଦେଖି ପାରୁଛନ୍। ମାନେ ଏନ୍ତା ବଡି ଭାଗ ଭାଗ ଡିଜାଇନ୍ ହେଇଛେ, 2700। ଦେଖୁନ୍, 2700 ରେଞ୍ଜରେ ଆସି ଯାଉଛେ, ପୁରା ସୂତା ଏ, ଆଉ ହ୍ୟାଣ୍ଡମେଡ୍ ଶାଢ଼ୀ ମାନେ ଏ, 2700 ରେଞ୍ଜ। ଠିକ୍ କହିଲାନି, 2700? ହଁ, 2700। ଠିକ୍। ଦେଖୁନ୍, ମେରୁନରେ ମଠା କଲର କଲେକ୍ସନ୍, ଆଉ ଇଟା ଥାନ୍ ଶାଢ଼ୀ ଏ, ଆର୍ ଇତାର କାମ ଆପଣମାନେ ଦେଖୁନ୍। ଇଥି ବ୍ଲାଉଜ ପିସ୍ ଆଏବା ନା ନି? ହଁ, ଏଥିରେ ବ୍ଲାଉଜ ପିସ୍। ଇଥି ବ୍ଲାଉଜ ପିସ୍ ଆସବା। ହଁ। ଆଚ୍ଛା, ଆମକୁ ଇଟା ଫାଇନାଲ ପଡ଼ିଯିବା? 2600 ଟଙ୍କା। ମାତ୍ର 2600। ଦେଖୁନ୍, ବ୍ଲାଉଜ ପିସ୍ ରହୁଛେ, ମାତ୍ର 2600 ରେଞ୍ଜ ଅଛେ। ହଲଦୀ ଆଉ ଲାଲ କଲରରେ କଲେକ୍ସନ୍ ଦେଖୁନ୍, ଫୁଲ୍ ବଜେଟ୍ ବାଲା ଶାଢ଼ୀ ଏ, ଆରାମ ସେ ସମସ୍ତେ ଆପଣମାନେ ବ୍ୟବହାର କରି ପାରବେ, ଘିନି ବି ପାରବେ। ଆର୍ 2300 ଟଙ୍କା। 2300 ଟଙ୍କା। ପୁରା ନୂଆ ନୂଆ କଲେକ୍ସନ୍ ଦେଖବାକେ ମିଲୁଛେ। ଇତାର କଲର ଗୁଟେ ନିଆରା, ମାନେ ହିସାବେ ମ୍ୟାଚିଂ ହେଇଛେ। ଦେଖୁନ୍, ମାନେ କଫି ଆଉ ବ୍ଲାକ୍, ବଢ଼ିଆ ଲାଗଲା। ଆର୍ ଦିହି ସାରା ଡିଜାଇନ ଦେଖୁନ୍। ଇତାର ମୁହଁଟା କେନ୍ତା କାମ ହେଇଛେ? ଆଚ୍ଛା, ଇଟା ସପ୍ଟା ଝୁଟି କାମ ରହୁଛେ ନାଇଁ? ଆର୍ ରେଟ୍ ରହେବା? 1900 ଟଙ୍କା। ମାତ୍ର 1900 ଟଙ୍କା। ଦେଖୁନ୍, ହରିଣ ଡିଜାଇନରେ ସମ୍ବଲପୁରୀ ଶାଢ଼ୀ, ଇତାର ଧଡ଼ି କାମ ଦେଖୁନ୍ କେନ୍ତା ରହୁଛେ ଦେଖଲେ। ଆର୍ ଇଟା ସିଧା ଆଡ଼ୁ ଦେଖୁନ୍, ପୁରା ଗୁଟେ ନୂଆ ଷ୍ଟାଇଲରେ ଧଡ଼ି ୱାର୍କ ହେଇଛେ, ଇଆଡ଼େ ହରିଣ ମାନେ ରହୁଛେ। ଆଚ୍ଛା, ତଲେ, ମଝି, ଉପରେ ସବୁଆଡ଼େ ହରିଣ, ଠିକ୍। ଆର୍ ଇଥି ବ୍ଲାଉଜ ପିସ୍ ନାଇଁ ନ, ଠିକ୍। ଆର୍ ପୁରା ୱାର୍କ ଆପଣଙ୍କୁ ଏନ୍ତେ ହିଁ ମିଲିଯିବା। ଆର୍ ଇଟା କେତେ ରେଟ୍ ରଖିଛନ୍? 2900। 2900, 2900 ଟଙ୍କା। ଆରେ ୱାହ, ସ୍ପେଶାଲି ଇ କଲେକ୍ସନ୍ ବହୁତ ବଢ଼ିଆ ଲାଗୁଛେ। ଆଉ ସୂତା ବି ପୁରାପୁରି ସ୍ମୁଥ୍ ଲାଗୁଛେ, ବୁନି ବି ପୁରା ଟାଇଟ୍ ଅଛେ। ଆର୍ ଇତାର ଦିହି ସାରା କାମ ଆପଣମାନେ ଦେଖୁନ୍। ଆଚ୍ଛା, ଇତାର ମୁହଁ ସାଇଡ୍ ପଲଟେଇ ଦେବେ। ଆର୍ ଇଟା କେତେ ଲଗେଇଦେବେ? 3000 ଟଙ୍କା। ରାଉଣ୍ଡ ଫିଗର 3000 ଟଙ୍କା। ଦେଖିପାରଲେ। ତାର ବାଦେ ଦେଖୁନ୍, ନାନୀଙ୍କର ଦୁକାନ ଠିକ୍ ସମଲେଇ ମନ୍ଦିର, ମାନେ ସାଇଡ୍‌ରେ ଅଛେ। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, ଲାଇଟ୍ କଲରରେ ବନେ ସୁନ୍ଦର କଲେକ୍ସନଟେ ଦେଖଉଛନ୍। ଇଟା କ୍ରିମ୍ କଲରରେ ଗୁଟେ ମସ୍ତ, ମଝିରେ କାମ ହେଇଛେ, ପୁରା ହାଉ କରୁଛେ, ଆପଣମାନେ ଦେଖିପାରୁଛନ୍। ଇତାର ମୁହଁ ସାଇଡ୍‌ଟା ପଲଟି କରିଦେବେ, ଦେଖମା କେନ୍ତା ଲାଗୁଛେ। ଆର୍ ଆମକୁ ଇଟା କେତେ ଲଗାବେ? 2700 ଟଙ୍କା। 2700, ବ୍ଲାଉଜ ପିସ୍ ସହିତ। ହଁ। 2700 ଟଙ୍କା। ଠିକ୍, ଦେଖୁନ୍ ପୁରା କାମ, ପୁରା ଆପଣଙ୍କୁ ଇନ୍ତା ହିସାବେ କାମ ମିଲବା। ଦେଖଲେ, ନେକ୍ସଟ ଭେରାଇଟି ଆମେ ଦେଖମା। ୱାଓ, ମେରୁନରେ ଲାଲ। ଦେଖୁନ୍, ଧଡ଼ି ଉପରେ ଫେରା ଡିଜାଇନ ରହୁଛେ, ଆର୍ ଏନ୍ତା ବକ୍ସ ଭିତରେ ସପ୍ଟା କାମ ରହୁଛେ। ପୁରା କାମ ଦେଖି ପାରୁଛନ୍, ସମସ୍ତଙ୍କୁ ସୁଟ୍ କରବା। ଆର୍ ଇତାର ମୁହଁ ସାଇଡ୍ ଦେଖିଦେବେ। ଆର୍ ଆମକୁ ଇଟା କେତେ କହୁଛନ୍? 2500। ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ 2500 ରେଞ୍ଜରେ ମିଲିଯିବା। 2500, ଓନ୍ଲି ଅନ୍ 2500 ଟଙ୍କା। ୱାଓ, ଇ କଲର କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛେ। ଗ୍ରୀନ୍, ହ୍ୱାଇଟ୍, ବ୍ଲାକ୍‌ରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, ଦେଖଲେ। ଆର୍ ବଡି ସାଇଡ୍ ଆର୍ ଥରେ ପଲଟି କରିଦେବେ। ଆର୍ ଆମେ ଇତାର ସଠିକ୍ ଦାମ ଜାନମା, କେତେ ଲଗାବେ। କେତେ କହୁଛନ୍? 2500। 2500 ଟଙ୍କା। ଦେଖୁନ୍, ଇଟା ସେ କମ୍ପ୍ୟୁଟର ଡିଜାଇନ ପଡ଼ିଛେ, ସପ୍ଟା ଡିଜାଇନ ପଡ଼ିଛେ, ପେପର ଡିଜାଇନ ପଡ଼ିଛେ। ବଢ଼ିଆ ଲାଗଲା ଇ କଲେକ୍ସନ୍। ତେହରୁ ଆର୍ ଗୁଟେ ଭେରାଇଟି ଦେଖୁନ୍, ସପ୍ଟା ସାଙ୍ଗେ ପେପର ଡିଜାଇନରେ ଆସୁଛେ, ସୂତା ଧଡ଼ି, ସିଙ୍ଗଲ ଧଡ଼ି ରହୁଛେ, ପୁରା ଦିହି ସାରା କାମ ଦେଖୁନ୍। ଆର୍ ମୁହଁ ସାଇଡ୍ ଦେଖିଦେମା। ଆର୍ ଆମକୁ ଇଟା କେତେ ଲଗାବେ? 2500। ମାତ୍ର 2500 ଟଙ୍କା। ନେକ୍ସଟ କଲେକ୍ସନ୍ ଆମକୁ ଦେଖାବେ। ଦେଖୁନ୍, ଇ ଶାଢ଼ୀ କେନ୍ତା ଲାଗୁଛେ। ତେହରୁ ଦେଖୁନ୍ ଆର୍ ଗୁଟେ ଭେରାଇଟି, ଇଟା ବି କମ୍ପ୍ୟୁଟର ଡିଜାଇନ ସାଙ୍ଗେ ପେପର ଡିଜାଇନ, ସପ୍ଟା ଡିଜାଇନ ରହୁଛେ। ଦେଖୁନ୍, ସୂତା ଧଡ଼ି, ସିଙ୍ଗଲ ଧଡ଼ି କଲେକ୍ସନ୍, ବଢ଼ିଆ। ଆମେ ମୁହଁ ସାଇଡ୍‌ଟା ଦେଖିଦେମା, ବଢ଼ିଆ ଲାଗୁଛେ ଲାଇଟ୍ କଲରରେ। ଆର୍ ଇଟା କେତେ କହୁଛନ୍? 2500। ମାତ୍ର 2500 ଟଙ୍କା। ଦେଖୁନ୍ କେନ୍ତା ଶାଢ଼ୀ ହେଇଛେ। ଆର୍ ଇ ଶାଢ଼ୀ ତ ପୁରା ୱାର୍ଲଡ ଫେମସ୍ ହେଇଗଲାନ, ସବୁଆଡ଼େ ଇ ଶାଢ଼ୀକେ ଜାନୁଛନ୍, ଚିହ୍ନୁଛନ୍। ଇତାର ଦାମ ବି ସମସ୍ତେ ସୋର୍ ରଖିଛନ୍। ମତେ କହେବାକେ ବି ନାଇଁ ପଡ଼େ, ଆପଣମାନେ ଜାନିଥିବେ। ଫେର୍ ବି ଆମର୍ ଯେନ୍ ନୂଆ ଅଡ଼ିଏନ୍ସ ଅଛନ୍, ତାହାକୁ ଇତାର ଦାମଟା ଆମେ କ୍ଲିୟର କର୍ମା। ନାନୀ, ତାର ମୁହଁ ସାଇଡ୍‌ଟା ଦେଖେଇଦେବେ। ବହୁତ ଫେମସ୍ ଶାଢ଼ୀ ଏ ଇଟା। ଇତାର ଦାମ କେତେବେଲେ ବି କମବାର୍ ନାଇଁ କି ବଢ଼ବାର୍ ନାଇଁ, ଆଉ ପୁରା ପାଲିସ୍ ଏ, ପୁରା ପାଲିସ୍ କଲେକ୍ସନ୍। ଆର୍ ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଆଡ଼୍ ଅଛେ। ତ ନାନୀ, ଇଟା ଆମକୁ କେତେ ଲଗାବେ? 3500। 3500 ଟଙ୍କା। ଦେଖୁନ୍, 3500 ରେଞ୍ଜ ରହୁଛେ। ଆର୍ ଦେଖୁନ୍, ବଡି ସାଙ୍ଗେ ଆଁଚଲ୍ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 3500 ଟଙ୍କା। ନେକ୍ସଟ କଲେକ୍ସନ୍ ଆମେ ଦେଖମା, ହରିଣ ଶାଢ଼ୀ। ଇ ଶାଢ଼ୀ ବି ଫେମସ୍ କଲେକ୍ସନ୍ ଏ, ଇତାର ଡିମାଣ୍ଡ ବି ବହୁତ ସାରା ରହୁଛେ। ଇତାର କାମ ଟିକେ ଆର୍ ଭାଗେ ଖୁଲିକି ଦେଖିଦେବେ। ଦେଖୁନ୍, ଦିହି ସାରା ଆପଣଙ୍କୁ ଏନ୍ତା ହିଁ ୱାର୍କ ମିଲବା, ଫୁଲ୍ ବଡିରେ ୱାର୍କ ହେବା। ମୁହଁଟା ଦେଖିଦେମା, ଆର୍ ଆମେ ଇତାର ଦାମ ଜାନମା, ଆମକୁ ଇ ଶାଢ଼ୀ କେତେ ଟଙ୍କା ପଡ଼ବା। ଆଚ୍ଛା ନାନୀ, କେତେ କହୁଛନ୍ ଇ ଶାଢ଼ୀ? 3900 ଟଙ୍କା। 3900 ଟଙ୍କା। ଦେଖୁନ୍, 3900, ଦେଖିପାରଲେ? ଠିକ୍, ଆମେ ନେକ୍ସଟ କଲେକ୍ସନ୍ ଦେଖମା। ଆର୍ ଦେଖୁନ୍, ଇଟା ମିଲନ ସପ୍ଟାରେ ଆପଣଙ୍କୁ ବକ୍ସ ଡିଜାଇନ ମିଲୁଛେ, ଆଉ ମଠା କଲରରେ ଧଡ଼ି କାମ ମିଲୁଛେ, ଆର୍ ମୁହଁଟା ବି ମଠା ରହେବା ବୋଧେ, ହଁ, ମଠା ରହୁଛେ। ଆଚ୍ଛା, ତ ଇଟା ଆମକୁ କେତେ ଲଗାବେ? ଫାଇନାଲ ପ୍ରାଇସ୍ ବତାବେ, କେତେ କହୁଛନ୍? 3500। 3500 ଟଙ୍କା। ଆର୍ ଗୁଟେ ଫୁଲ୍ ବଜେଟ୍ ବାଲା ମିଲନ ଶାଢ଼ୀ ଦେଖୁନ୍, ଯେନ୍ଟା କି ଥାନ ଶାଢ଼ୀରେ ଆପଣଙ୍କୁ ଦେଖୁନ୍, କାମ ମିଲୁଛେ ସପ୍ଟାର, ପେପର ଡିଜାଇନର, କୋଣାର୍କ ମନ୍ଦିର, ସ୍ତମ୍ଭର, ଫେରାର, ଆଉ ସେଟା ନର୍ତ୍ତକୀର ଡିଜାଇନ ମିଲୁଛେ। ଆଚ୍ଛା, ଇଟା କେତେ କହୁଛନ୍ ନାନୀ? 3300 ଟଙ୍କା। 3300, 3300 ଇତାର ଦାମ ଅଛେ। ତାର ଆଞ୍ଚଲ। କାଇଁଛି ତାର ଆଞ୍ଚଲ? ଦେଖୁନ୍ ଇତାର ଆଞ୍ଚଲ ସାଇଡ୍ ଦେଖି ପାରୁଛନ୍, ବଡ଼େ ବଡ଼େ ଇଟା ଚକ୍ର ମାନେ ପଡ଼ିଛେ ନାଇଁ? ହଁ। କୋଣାର୍କ ଚକ୍ର ମାନେ ପଡ଼ିଛେ। ଆରେ ୱାହ, ଗୁଟେ ନୂଆ କଲରରେ ଆମକୁ ଇ ଶାଢ଼ୀ ଦେଖବାକେ ମିଲଲା। ଆଗରୁ ଆମେ ଅନେକ କଲରରେ ଇ ଶାଢ଼ୀ ଦେଖିଥିଲା, ହେଲେ ନାନୀ ଘରେ ଗୁଟେ ନୂଆ କଲରରେ ଇ ଶାଢ଼ୀ ଦେଖେଇଛନ୍। ଦେଖୁନ୍, ଆପଣମାନେ ଶାଢ଼ୀକେ ଦେଖିଲେ ଚିହ୍ନି ସାରିଥିବେ। ବାକି ଇ ଶାଢ଼ୀ ଗୁଟେ ନୂଆ କଲରରେ ମାର୍କେଟରେ ପହଞ୍ଚିଛେ। ଦେଖୁନ୍, ବନେ ସୁନ୍ଦର ଲାଗୁଛେ। ଇତାର ମୁହଁ ସାଇଡଟା ଦେଖିଦେମା। ଆଉ ନାନୀ, ଆମକୁ ଇଟା କେତେ ଲଗାବେ? 3100। 3100 ଟଙ୍କା। ଦେଖୁନ୍, ସ୍କ୍ରିନଶଟ ମାରୁଥିବେ, ଯେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ। ଦେଖୁନ୍, ଆର୍ ଗୁଟେ ବହୁତ ସୁନ୍ଦର ଭେରାଇଟିଟେ। ଦେଖୁନ୍, ଇତା ଧଡ଼ି କାମ କେନ୍ତା ହେଇଛେ, ଦିହି ସାରା କାମ। ଦେଖୁନ୍, I Hope ଇ କଲେକ୍ସନ ଆପଣଙ୍କୁ ବହୁତ ଭଲ୍ ଲାଗୁଥିବା, ଇଟା ମୋର୍ ଆଶା ଆର୍ ବିଶ୍ୱାସ ହେ। ଇତାର ମୁହଁଟା ଦେଖିଦେମା, ଆର୍ ଆମେ ଇତାର ଦାମଟା ଜାନମା, ଆମକୁ ଇ ଶାଢ଼ୀଟା କେତେ ଟଙ୍କା ପଡ଼ବା। ତ ନାନୀ, ଇତାର କେତେ ରେଞ୍ଜ କହୁଛନ୍? 3500। 3500 ଟଙ୍କା। ଦେଖୁନ୍, 3500 ଟଙ୍କାରେ ଆପଣମାନେ ପାଇଯିବେ। ତ ଇତାର ପରେ ଦେଖୁନ୍, ଇଟା ଗୁଟେ ହ୍ୱାଇଟ୍ କଲର୍ କମ୍ବିନେସନରେ ଶାଢ଼ୀଟେ। ଇଟା ଯେନ୍ ଧଡ଼ି ଦେଖୁଛନ୍ ଆପଣମାନେ, ବ୍ଲାକ୍ ନାଇଁ ଭାବବେ, ମାନେ ଡାର୍କ କଫିରେ ଅଛେ। ଆପଣମାନେ ଚାହିଁଲେ ମାନେ ସେ ମାଣବସା ଗୁରୁବାର ଲାଗି ବି ବ୍ୟବହାର କରିପାରବେ। ଦେଖୁନ୍, ୱାର୍କ କେତେ ସୁନ୍ଦର ହେଇଛେ। ଆର୍ ଆଁଚଲ୍ ବି ଦେଖୁନ୍, ବାନ୍ଧ ବାଲା ଆଁଚଲ୍ ଏ। ଆଚ୍ଛା ନାନୀ, ଇତାର କେତେଟା କଲର୍, କେତେଟା ବାହାରି ଯିବା? ନାଇଁ, ଗୁଟେ ପିସ୍। ଇ ଗୁଟେ ପିସ୍ ଅଛେ। ଆଚ୍ଛା, ଇଟା କେତେ କହୁଛନ୍? 3200। ଆର୍ ଧଡ଼ି ଦେଖୁନ୍, 3200 ନାନୀ କରି ବତେଇଛନ୍। ଇଟା ସିଲ୍କ ନୁହେଁ, ସୂତା ଏ। ଦେଖୁନ୍, ଥାନ ଶାଢ଼ୀର ଗୁଟେ ଲେଟେଷ୍ଟ କଲେକ୍ସନ୍। ଆଉ ଇତାର ବୁନେଇ ପୁରାପୁରି ରଫ୍ ଆଣ୍ଡ ଟଫ୍ ଅଛେ, ପୁରାପୁରି ଫାଇନ୍ ଅଛେ। ଆର୍ ଦିହି ସାରା ଆପଣମାନେ କାମ ଦେଖିଲେ, ମୁହଁ ସାଇଡ୍ ଦେଖୁନ୍, ଆର୍ ଡିଟେଲ୍ ଆପଣଙ୍କୁ ଇତାର ବଡି ସାଇଡ୍ଟା ମୁଇଁ ଦେଖେଇ ଦଉଛେ। ଆକ୍ଚୁଆଲି ଇଥି କେନ୍ତା କାମ ହେଇଛେ ଆପଣମାନେ ଜାନି ପାରବେ। ତ ଇ କିସମେ ପୁରା ଦିହି ସାରା କାମ ରହେବା, ଆଉ ରେଟ୍ ରହେବା? 2600। 2600? ହଁ। କି ନାନୀ, ଆର୍ ଟିକେ ଜହ ହେବା? ନାଇଁ, ନାଇଁ, 2600। 2600? ହଁ। ଦେଖୁନ୍, 2600 ଟଙ୍କାରେ କେତେ ସୁନ୍ଦର କଲେକ୍ସନ୍, ସରି, ଆସୁଛେ। ଦେଖୁନ୍, ଇଟା ଗୁଟେ ବଢ଼ିଆ କାମ ହେଇଛେ। ଆରେ ୱାହ, ବଢ଼ିଆ ଭେରାଇଟି ଦେଖାଲି, ଇଟା ଡବଲ ମୟୂରୀ ଏ, ବଢ଼ିଆ ଲାଗଲା, ଗୁଟେ ନୂଆ ଭେରାଇଟି ଦେଖବାକେ ମିଲଲା। ଇତାର ମୁହଁ ସାଇଡ୍ ଆପଣମାନେ ଦେଖୁନ୍, ଦେଖି ପାରୁଛନ୍। ଆର୍ ଇଥି ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ। ଆର୍ ଦିହି ସାରା କାମ ତ ଆପଣମାନେ ଦେଖି ସାରଲେନ, ଫେର୍ ବି ଆଉ ଥରେ ଦେଖି ନଉନ୍, ପୁରା ଏନ୍ତେ ହିଁ କାମ ରହେବା। ଆର୍ ଇଟା ଆମକୁ ପଡ଼ିଯିବା ନାନୀ, କେତେ କହୁଛନ୍? ଇଟା ପଡ଼ବା ଆପଣଙ୍କୁ 3000 ଟଙ୍କା। 3000? 3000, ମାତ୍ର 3000। 3000? ହଁ। ଆଚ୍ଛା, ରାଉଣ୍ଡ ଫିଗର ଇତାର ରେଞ୍ଜ ଅଛେ 3000 ଟଙ୍କା। ଆର୍ ଇଟା କାଣା ରେଡ୍ ବ୍ଲୁରେ ଅଛେ? ହଁ, ରେଡ୍ ବ୍ଲୁ। ରେଡ୍ ବ୍ଲୁରେ ଅଛେ, ଟିକେ ଡିପ୍ ବ୍ଲୁ ଆଏ, ମାନେ ପାଖାପାଖି ସେ ନେଭି ବ୍ଲୁ ଲେଖେନ୍ ଲାଗୁଛେ। ଆର୍ ଦେଖୁନ୍, ପୁରା ଶାଢ଼ୀର କାମ, ଇଟା ତାର ଆଁଚଲ୍ ସାଇଡ୍ ଏ, ମୁହଁ ସାଇଡ୍ ଏ, ବାନ୍ଧ ଆପଣମାନେ ଦେଖି ନେଇଛନ୍। ଆର୍ ଇତାର ବଡି ସାଇଡ୍ ଦେଖୁନ୍, ଏନ୍ତା ସେ ଗୋଲ ଗୋଲ ଭିତରେ ଗୁଟେ ଝୁଟି ପଡ଼ଲା ଲେଖେନ୍ କାମ ହେଇଛେ। ଆଚ୍ଛା, ଇଟା କେତେ ଲଗାବେ? 2800। 2800 ଟଙ୍କା। ନେକ୍ସଟ କଲେକ୍ସନ୍ ଆମର ଲାଗି ରେଡି କରବେ। ଦେଖୁନ୍, ଦୁଇଟା କଲର୍ ମିକ୍ସିଂ ସମ୍ବଲପୁରୀ ଶାଢ଼ୀ। ଆର୍ ଇ ଶାଢ଼ୀର କାମ ଦେଖୁନ୍, ପ୍ଲେନ୍ ଧଡ଼ି ଆପଣଙ୍କୁ ଫେରା ଡିଜାଇନ ମିଲୁଛେ। ଇଟା ଗୁଟେ ପିରାମିଡ ରହୁଛେ, ଟେରାକୋଟା ରହୁଛେ, ଇଟା ଗୁଟେ କାଣା ସେ ଲେଟର, ଚିଠି ଲେଖେନ୍ ଲାଗୁଛେ, ବାକି ଚିଠି କି କାଣା କିଏ ଜାନେ। ବାକି ଦେଖୁନ୍, ବହୁତ ବଢ଼ିଆ ହାଇଲାଇଟ୍ କାମ ଦିଆ ହେଇଛେ। ଇତାର ଆଁଚଲଟା ଆମେ ଦେଖିଦେମା। ଆର୍ ଦେଖୁନ୍, ଦେଖିନେଲେ। ଆଚ୍ଛା, ଇଟା କେତେ କହୁଛନ୍? 3300। 3300 ଟଙ୍କା। ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗୁଛେ, କମେଣ୍ଟ କରି ଜଣାଉନ୍। ଆରେ, ଇଟା ଗୁଟେ କେନ୍ତା ଡିଜାଇନ ଏ? ଆଚ୍ଛା, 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 ଦେଖୁନ୍, ଇଟା ସେ ମାନେ ଗୁଟେ ବକ୍ସ ବାଗିର୍ ସପ୍ଟା କାମଟେ ପଡ଼ିଛେ। ଆର୍ ଇଟା ଦେଖୁନ୍, ଗୁଟେ ମଝି ମଝିରେ ଆପଣଙ୍କୁ ବମକେଇ ୱାର୍କ ମିଲୁଛେ। ବମକେଇ, ଆଚ୍ଛା, ବାନ୍ଧଟା ବମକେଇ ଆଁଚଲ ହେବା କି ବାନ୍ଧ ଆଁଚଲ ହେବା? ବାନ୍ଧ ଆଁଚଲ। ବାନ୍ଧ ଆଁଚଲ ହେବା। ଆଦେ ଦେଖୁନ୍, ବାନ୍ଧ ଆଁଚଲ ଏ, ସମ୍ବଲପୁରୀ ବାନ୍ଧ ଆଁଚଲ ଏ। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଏଥି ଅଛେ ନାଇଁ? ହଁ। ଠିକ୍। ଆର୍ ଇତାର ଧଡ଼ି ଦେଖୁନ୍, ସିଲ୍କ ବାଗିର୍ ଲାଗୁଛେ ଆପଣମାନଙ୍କୁ, ବଟ୍ ଇଟା ସିଲ୍କ ନୁହେଁ, ଅରିଜିନାଲ ସୂତା ଧଡ଼ି ଏ। ଆର୍ ରେଟ୍ ରହେବା? 4200। 4200 ଟଙ୍କା। ଦେଖୁନ୍, ସପ୍ଟା ସାଙ୍ଗେ ପ୍ଲେନ୍ ଧଡ଼ି କଲେକ୍ସନ୍। ଆପଣଙ୍କୁ ଇଥି ବି ଫେରା ଡିଜାଇନ୍, କୋଣାର୍କ ମନ୍ଦିର ସ୍ତମ୍ଭ ଡିଜାଇନ୍ ମିଲୁଛେ, ଆର୍ ଉପରେ ନର୍ତ୍ତକୀ ଡିଜାଇନ୍ ରହୁଛେ। ପୁରା ଗ୍ରୀନ୍ କହେବାଟା ଠିକ୍ ରହେବା କି ସି ଗ୍ରୀନ୍ କହେବାଟା ଠିକ୍ ରହେବା କି, ୟାନେ ମୁଇଁ ଟିକେ କନଫ୍ୟୁଜରେ ଅଛେଁ। ଆଚ୍ଛା, ଇଟା କେତେ ଲଗାବେ? ଇଟା 3300 ଟଙ୍କା। 3300 ଟଙ୍କା। ଠିକ୍, ଦେଖିନେଲେ, ଇତାର ଆଞ୍ଚଲଟା ବି ଦେଖିନଉନ୍, ଅରିଜିନାଲ ସମ୍ବଲପୁରୀ ବାନ୍ଧରେ ଇତାର ଆଞ୍ଚଲ କାମ ହେଇଛେ। ତ ପ୍ରାଇସଟା ଆପଣମାନେ କ୍ଲିୟର ହେଲେ, ଏଥର ଦେଖମା ଟିକେ ଉଞ୍ଚା ଦାମରେ ଭେରାଇଟି। ଇଟା ବି କମ୍ ରେଟ୍। କମ୍ ରେଟ୍? ହଁ। ଦେଖବାକେ ତ ନାନୀ ବନେ ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ। ତ ଇତାର କାମ ଆମେ ଦେଖିନେମା। ଆରେ ୱା, ଇଟା ବି ବାନ୍ଧ ଆଞ୍ଚଲେ ଦେଖୁନ୍ କେନ୍ତା ଡିଜାଇନ୍ ହେଇଛେ। ଦିହି ସାରା ଆମେ କାମ ଦେଖିଦେମା। ଦେଖୁନ୍ ବ୍ଲାଉଜ ପିସ୍। ନାଇଁ, ନାଇଁ। ଇଥି ନାଇଁ ନ? ନାଇଁ। ଦେଖୁନ୍ ଦିହି ସାରା କାମ। ଆଚ୍ଛା, ଇଟା ଆମକୁ କେତେ କହୁଛନ୍? 2900। Only on? 2900। 2900। 2900 ଟଙ୍କା, 2900 ଟଙ୍କା। ଦେଖୁନ୍, ଫୁଲ୍ ବଜେଟ୍ ବାଲା କଲେକ୍ସନ୍ ଦେଖୁନ୍, ପୁରା ଗୁଟେ ଗୁଟେ ଡିଜାଇନ୍ ଆପଣମାନେ ଭଲସେ ନୋଟିସ୍ କରୁନ୍, ମାନେ ଶାଢ଼ୀରେ କେନ୍ତା ଡିଜାଇନ୍ ହେଇଛେ ଆପଣମାନେ ଭଲସେ ଜାନି ପାରବେ। ବିଲକୁଲ ବି ଆପଣମାନେ ନଜର ଇଆଡ଼୍ ସିଆଡ଼୍ କରବେ ତ ବିଲକୁଲ ବି ଜାନି ନାଇଁ ପାରନ୍। ଆପଣମାନେ ଭଲସେ ଦେଖୁନ୍, ଭଲସେ ଜାନି ପାରବେ। ଆର୍ ଇଟା ବି, କାହିଁ ଗଲା? ଆଦେ ଦେଖୁନ୍, ଇଟା ବି ବାନ୍ଧ ବାଲା ଆଞ୍ଚଲ ଏ, ବଡ଼ ଶାଢ଼ୀ ଡିଜାଇନ୍ ନାଇଁ? ହଁ, ବଡ଼ ଶାଢ଼ୀର ଆଞ୍ଚଲ। ବଡ଼ ଶାଢ଼ୀର ଆଞ୍ଚଲ ଏ। ଆଚ୍ଛା, ଇଟା କେତେ କହୁଛନ୍? ମାତ୍ର 3600। 3600। 3600 ନି? ହଁ। ଦେଖୁନ୍, 3600 ରେଞ୍ଜରେ ଆସୁଛେ। ଦେଖୁନ୍, ଇଥି ଗୁଟେ ଗୁଟେ ଡିଜାଇନ୍ କେନ୍ତା ହିସାବେ ହେଇଛେ। ଇଟା ବି ଥାନ୍ ଶାଢ଼ୀ କଲେକ୍ସନ୍ ଏ। ଆର୍ ଇତାର କାମ ଦେଖୁନ୍, ଦିହି ସାରା କେନ୍ତା ରହୁଛେ। ଆର୍ ଇତାର ଆଞ୍ଚଲଟା ବି ଦେଖିଦେମା, ବ୍ଲାଉଜ ପିସ୍ ଇଥି ଅଛେ। ହଁ। ବ୍ଲାଉଜ ପିସ୍ ଇଥି ଅଛେ, ଦେଖୁନ୍, ବାନ୍ଧ ବାଲା ଆଞ୍ଚଲ। ଆର୍ ରେଟ୍ ରହେବା? 2800। ମାତ୍ର, ମାତ୍ର 2800 ଟଙ୍କା। ୱାଓ, କଲରଫୁଲ୍ ଟେରାକୋଟା ପ୍ୟାଟର୍ନ। ଆପଣମାନେ ଦେଖି ପାରଲେ କି ନାଇଁ, ଭଲସେ ଦେଖୁନ୍, କଲରଫୁଲ୍ ଟେରାକୋଟା ପ୍ୟାଟର୍ନ ମାନେ ପଡ଼ିଛେ। ଆର୍ ଦେଖୁନ୍, ଦିହି ସାରା ଏନ୍ତେ ହିଁ ରହେବା। ଆର୍ ଇତାର ମୁହଁ ସାଇଡଟା ଆପଣମାନେ ଦେଖୁନ୍, ପୁରାପୁରି ମ୍ୟାଚିଂ ମ୍ୟାଚିଂ ହିସାବେ ପୁରା ଆଞ୍ଚଲର ବି କାମ ହେଇଛେ। ଇଟା କେତେ କହୁଛନ୍? 3800। 3800 ଟଙ୍କା। ଦେଖୁନ୍, ଧୀରେ ଧୀରେ କରି ନାନୀକର୍ କ୍ୱାଲିଟି ବଢ଼ତେଲ୍ ଯାଉଛେ, ଆଉ ଦାମ୍ ବି ଟିକେ ଟିକେ ବଢ଼ତେଲ୍ ଯାଉଛେ। କଲେକ୍ସନ୍ ଦେଖି ପାରୁଛନ୍, ସବୁଠାନୁ ହଟକେ କଲେକ୍ସନ୍ ଅଛେ। ଦେଖୁନ୍, ମାନେ ଇନ୍ତା କଲେକ୍ସନ୍ ସତେ ଦେଖବାଟା ମୁସ୍କିଲ୍ ଏ। ଫୁଲ୍ ରେୟାର କଲେକ୍ସନ୍ଟେ ଦେଖେଇଛନ୍। ଆର୍ ଇତାର ଆପଣମାନେ ଦେଖୁନ୍, ଆଞ୍ଚଲଟା ପୁରା ଭଲ୍ ଭାବେ ଦେଖୁନ୍, ପାଟ ଧଡ଼ିରେ ଧଡ଼ି କାମ ହେଇଛେ, ଇ ପାଟ ସୂତାରେ ଧଡ଼ି କାମ ହେଇଛେ, ଧଡ଼ି ସପ୍ଟା ରହୁଛେ। ଇଟା କେତେ କହୁଛନ୍? 4500। 4500 ଟଙ୍କା। ପୁରାପୁରି ବ୍ରାଣ୍ଡ ନ୍ୟୁ କଲେକ୍ସନ୍ ଆଏ। ଇ ଶାଢ଼ୀର ବୁନେଇ ଆପଣମାନେ ଭଲସେ ଦେଖୁନ୍, କେତେ କ୍ଲିୟର ଭାବେ ହେଇଛେ। ଆର୍ ଇତାର ଧଡ଼ି କାମ ଦେଖୁନ୍, ଆର୍ ଇତାର ଟୋଟାଲ କାମ ଦେଖମା, ମାନେ ଆକ୍ଚୁଆଲି ଶାଢ଼ୀରେ କେନ୍ତା ଡିଜାଇନ୍ ହେଇଛେ, ଇଟା ମୟୂରୀ ମାନେ ପଡ଼ିଛେ ବାନ୍ଧରେ, ଆର୍ ପୁରା ଦିହି ସାରା କାମ ଦେଖୁନ୍, ଇ ହିସାବେ ପୁରା ଦିହି ସାରା କାମ ରହେବା। ଆଚ୍ଛା, ଇଟାର ରେଟ୍ ରହେବା? 3300 ଟଙ୍କା। 3300 ଟଙ୍କା। ମାନବାକେ ପଡ଼ବା, ବ୍ୟାକ୍ ଟୁ ବ୍ୟାକ୍ ନାନୀ ଘରେ ଏକ ସେ ବଢ଼କର ଏକ କଲେକ୍ସନ୍ ମାନେ ପ୍ରେଜେଣ୍ଟ କରୁଛନ୍। ଆର୍ ଇତାର କାମ ଦେଖୁନ୍ ଆପଣମାନେ, କେନ୍ତା ହେଇଛେ, ପୁରା ଭଲସେ ଦେଖୁନ୍। ଇଟା ତାର ଆଞ୍ଚଲ ସାଇଡ୍ ଏ, ଇଟା ଗୁଟେ କାଏଁ ଯନ୍ତ୍ର ପଡ଼ିଛେ, ସ୍ୱସ୍ତିକ ଡିଜାଇନ୍ ପଡ଼ିଛେ, ଶ୍ରୀ ଯନ୍ତ୍ର ଡିଜାଇନ୍ ମାନେ ପଡ଼ିଛେ। ଆର୍ ଦିହିର କାମ ଦେଖୁନ୍, ଇଟା ଗୁଟେ ବଢ଼ିଆ ଲାଗଲା, ଗୁଟେ ବଢ଼ିଆ ଡିଜାଇନ୍ ପଡ଼ିଛେ। ଆଚ୍ଛା, ଟିକେ କଷ୍ଟ ପଡ଼ବା ବୋଧେ ନାନୀ ଇଟା? ନାଇଁ, 3100 ଟଙ୍କା। 3100? ମାତ୍ର 3100। 3100 ଟଙ୍କା। ଦେଖୁନ୍, 3100 ରେଞ୍ଜରେ ଆପଣମାନେ ଖୁଜଲେ ବି ଏନ୍ତା ଭେରାଇଟି ପାଇବାଟା ଲାଗିଛେ। ଆର୍ ଇତାର କାମ ଦେଖୁନ୍। ମୟୂର। ମୟୂର। ତ ସମସ୍ତଙ୍କୁ ମୋର୍ ଅନୁରୋଧ ହେ, ଭିଡ଼ିଓକେ ଏଣ୍ଡ ତକ୍ ୱାଚ୍ କରୁନ୍, କେନ୍ତା କେନ୍ତା କଲେକ୍ସନ୍ ନାନୀ କନେ ଅଛେ ଆପଣମାନେ ଜାନି ପାରବେ। ଆଚ୍ଛା, ଇତାର ଟିକେ ଆଞ୍ଚଲ ସାଇଡ୍‌ରେ ଟିକେ ଭଲସେ ଆମକୁ ଡିସପ୍ଲେ କରିଦେବେ, ଟିକେ ହାଫ୍ ଫୋଲ୍ଡ ହେଇଯାଇଛେ, ଜଣା ନାଇଁ ପଡ଼ବାର୍। ହଁ। ଆଚ୍ଛା, ଇଟା କେତେ କହୁଛନ୍? 2700। 2700। ଆର୍ ଇଟା ତାର ଦିହି ସାରା କାମ ହେ। ଠିକ୍, ବଢ଼ିଆ। 2700 ବୋଇଲେ ନାଇଁ? ୱାଓ, ମାନବାକେ ପଡ଼ବା ନାନୀକର କଲେକ୍ସନ୍ ଆଉ ଦାମ୍ ମାନେ। ତ ଜଲଦି ଜଲଦି ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍। ଫେର୍ ଥରେ ପଲେଇ ଆସଲା ଥାନ୍ ଶାଢ଼ୀ ଭେରାଇଟି। ଆଚ୍ଛା, ଇଟା କେତେ କହୁଛନ୍? ଇଟା 3300 ଟଙ୍କା। 3300 ଟଙ୍କା। ଇ ଶାଢ଼ୀର ଧଡ଼ି କାମ ଆପଣମାନେ ଦେଖୁନ୍, ଆଉ ଦିହି ସାରା ସପ୍ଟାର କାମ ଦେଖୁନ୍, ପୁରା ବାଏର୍ ଥି ଫୁଲ୍। ଫୁଲ୍ ଫୁଟଲା ଲେଖେ ଡିଜାଇନ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗଲା। ଗୁଟେ ବଢ଼ିଆ କଲେକ୍ସନଟେ ଆମକୁ ଇଟା ଦେଖବାକେ ମିଲଲା। ଇତାର ରେଞ୍ଜ ଆମେ ଜାନମା ଆମକୁ କେତେ ଟଙ୍କା ଲଗାବେ। 4700। ଆର୍ ଇଟା ଦେଖୁନ୍, ଇଟା ବି ବାନ୍ଧ ବାଲା ଆଞ୍ଚଲ ଏ। ନେକ୍ସଟ କଲେକ୍ସନ ଦେଖୁନ୍, ୱାଓ, ଫୁଲ୍ ବଜେଟରେ ଏକ ସେ ବଢ଼କର ଏକ ଭେରାଇଟି ମାନେ ଆସୁଛେ। ଆର୍ ଇ ଶାଢ଼ୀର କାମ ଦେଖୁନ୍, ଧଡ଼ି ଉପରେ ଗୁଟେ ଚଉଡ଼ା ଧଡ଼ି ବାଗିର କାମ ମିଲୁଛେ। ଆର୍ ପୁରା ଦିହି ସାରା କାମ ଦେଖୁନ୍, ୱାଓ, ଇତାର ଆଞ୍ଚଲଟା ପୁରାପୁରି, କାଁ କହେସନ୍ ଯେ, ନଜରକେ ହଟେଇ ଦେବାର୍ ନାଇଁ, ପୁରା ଫଟୋ ଛପି ଯାଉଛେ। ନାନୀ, 4800। ହଁ, ମାତ୍ର 4800। ମଜା ଆସିଗଲା ଆଜିର କଲେକ୍ସନ ଦେଖିକିରି। 4800 ଇତାର ରେଞ୍ଜ ରହୁଛେ। ୱାଓ, ଇତାର ଧଡ଼ି କାମ ଦେଖୁନ୍, ଆଉ ଗଜବ ହେଇଛେ। ଆର୍ ଦିହି ସାରା ଦେଖୁନ୍, ଟିକେ ବଡ଼ ବଡ଼ ବୁଟି ମାନେ ୱାର୍କ ହେଇଛେ, ଇଟା ବି ସୂତାରେ ୱାର୍କ ହେଇଛେ। ପୁରା ଶାଢ଼ୀର କାମ ଦେଖୁନ୍। ଇ ଶାଢ଼ୀ ବି ଆପଣଙ୍କୁ ବହୁତ ଭଲ୍ ଲାଗୁଥିବା, ଇଟା ମୋର୍ ଆଶା ଆଉ ବିଶ୍ୱାସ ହେ। ଆର୍ ଇତାର ଆଞ୍ଚଲଟା ବି ଦେଖିଦେମା। ଆରେ ରେ ରେ, ଦେଖୁନ୍, ମାନେ ଇଟା ସେ ବମକି ଷ୍ଟ୍ରିପ୍ ମଧ୍ୟେ ସମ୍ବଲପୁରୀ ବାନ୍ଧ ପଡ଼ିଛେ। ବଢ଼ିଆ ଲାଗଲା ଇ ଭେରାଇଟି ବି। 4400 ଟଙ୍କା। ଆସିଗଲା ୱାର୍ଲଡ ଫେମସ୍, ୱେଷ୍ଟର୍ଣ୍ଣ ଓଡ଼ିଶା ଫେମସ୍ ଶାଢ଼ୀ ବିଚିତ୍ରାପୁରୀ। ଆର୍ ଇତାର ବି କଲର୍ ବହୁତ ସାରା ଆଭେଲେବଲ୍ ଅଛେ। ଦେଖୁନ୍, ଧଡ଼ି ଅଲଗ ଅଲଗ କାମ ରହୁଛେ, ମାଛ ଡିଜାଇନରେ ଆସୁଛେ। ଆର୍ ରେଞ୍ଜ, ନାନୀ? 5200। 5200। ପୁରାପୁରି ହେଇ ପୁରନା ଦାମ ଅଛେ। ଆର୍ ଇଟା ଗୁଟେ ଦେଖୁନ୍, ମିଲନ ସପ୍ଟା କଲେକ୍ସନ୍। ଇଟା ବି ବହୁତ ବଢ଼ିଆ ଲାଗୁଛେ। ସବୁ ଏଜ୍‌ର ନାନୀ ବହେନ, ମା ମାଉସୀ ବାଇକୁ ବଢ଼ିଆ ଲାଗ୍‌ବା। ଇତାର ମୁହଁଟା ଟିକେ ଦେଖିଦେବେ। କେତେ କହୁଛେ ନାନୀ ଇଟା? ଇଟା 9500। ଆଉ ସରି, ଆଉ ଟିକେ ଭଲସେ ଦେଖିଦେମା। ଦେଖୁନ୍, 9500 ରେଞ୍ଜରେ ଆପଣମାନେ ଇ ଶାଢ଼ୀ ପାଇଯିବେ। ଆର୍ ଗୁଟେ ଏଇଟା ଦେଖୁନ୍, ଇଟା କାଣା ସୁମତି କଲର୍‌ରେ ଅଛେ। ସୁମତି ବ୍ଲୁ, ହ୍ୱାଇଟ୍, ବ୍ଲାକ୍, ରେଡ୍‌ରେ ଅଛେ। ଦେଖୁନ୍, ଶାଢ଼ୀର ମାନେ ଟେକ୍ସଚର ଆପଣମାନେ ଦେଖୁନ୍, ୱାଓ, ବାନ୍ଧ ଆଞ୍ଚଲ ବହୁତ ବଢ଼ିଆ ଲାଗଲା। 7900। 7900 ଟଙ୍କା। ଦେଖିପାରୁଛନ୍ ଆପଣମାନେ, ଫଟୋ ରଖୁଥିବେ, ଫଟୋ ରଖବାଟା ଭୁଲବେ ନାଇଁ। କଲେକ୍ସନ୍ ମାନେ ଦେଖବାର ସୁରେ ଫଟୋ ଉଠାବାଟା ଭୁଲବେ ନାଇଁ, ନାଇଁ ହେଲେ ଫେର୍ ଆପଣମାନେ ଗୁପା ହେଇଯିବେ। କେନ୍ କଲେକ୍ସନ୍ ଆପଣମାନେ ଦେଖିଥିଲେ, କେନ୍ କଲେକ୍ସନ୍ ଆପଣଙ୍କୁ ଭଲ୍ ଲାଗିଥିଲା, ଆପଣମାନେ ଜାନି ନାଇଁ ପାରନ୍। ଆଚ୍ଛା, ଇତାର କାମ ବି ଆମେ ଡିଟେଲ୍ ହିସାବେ ଦେଖମା, ଆଉ ସଠିକ୍ ଦାମ ଜାନମା ଆମକୁ କେତେ ଟଙ୍କା ପଡ଼ବା। ଓ ଭାଇ, ଅଲ୍ ଓଭର ସବୁ କଲେକ୍ସନ୍‌ରେ ସମ୍ବଲପୁରୀ ବାନ୍ଧ ଆଞ୍ଚଲ ରହୁଛେ। ଆଚ୍ଛା, ଇଟା ରହେବା? 6200। 6200 ଟଙ୍କା। ତ ଆପଣମାନଙ୍କୁ ଏଥର ଟିକେ ଡିଟେଲରେ ଦେଖା ହେବା କଲେକ୍ସନ୍ ମାନେ, ସବୁ ବହୁତ ଖାସ୍ ଖାସ୍ କଲେକ୍ସନ୍ ହେ। ଇଟା ସିଲଭର ଧଡ଼ି ରହୁଛେ, ବାକି ନା ଇଟା ସୂତା କି ପାଟ ଇଟା? ସୂତା। ସୂତା ହେ ନା? ହଁ। ସାଇନିଂ ସୂତା ଧଡ଼ି ରହୁଛେ। ଆର୍ ଇଟା ଦେଖୁନ୍, ଟିକେ ଉଲ୍ଟିଆ ହେଇଗଲା, ସିଧା ଆଡ଼ୁ ଦେଖୁନ୍। ଇଟା ଗୁଟେ ଝୁଟି ପଡ଼ିଛେ, ଆର୍ ଇଟା ଗୁଟେ ଲତା ଫୁଲ୍ ଡିଜାଇନ୍ ହେଇଛେ, ଆର୍ ଇଟା ଦେଖୁନ୍ ନର୍ତ୍ତକୀ ଡିଜାଇନ୍ ପଡ଼ିଛେ। ଇତାର ବି ଆଞ୍ଚଲଟା ଦେଖିଦେମା। ଆର୍ ଦେଖୁନ୍, ଆପଣଙ୍କର ଆଖି ସାମ୍ନାରେ ଫୁଲ୍ ସ୍କ୍ରିନ୍‌ରେ ଅଛେ। ଆଚ୍ଛା, ଇଟା ଆମକୁ ଲଗେଇଦେବେ। 7200। 7200 ଟଙ୍କା। ତ ଭିଡ଼ିଓକେ ଏଣ୍ଡ କରବାର ସମୟ ପଲେଇ ଆସଲା, ଆଉ ବେଶୀ କଲେକ୍ସନ୍ ନାଇନ, ଏଣ୍ଡ ତକ୍ ୱାଚ୍ କରୁନ୍। ଆଉ ଇ ଶାଢ଼ୀର ବୁନେଇ କ୍ୱାଲିଟି ଆପଣମାନେ ପାଖୁ ଦେଖୁନ୍, ଇତାର ଲାଇନିଂକେ ଚେକ୍ କରୁନ୍, ଇତାର ଲାଇନିଂରୁ ଆପଣମାନେ ଜାନିପାରବେ ଆକ୍ଚୁଆଲି ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦେଖିପାରୁଛନ୍ ଶାଢ଼ୀର କାମ। ଆର୍ ନାନୀ, ଇଟା ଇତାର ଆଞ୍ଚଲଟା ନାଇଁ ଦେଖାଲେ ଯେ, ଇଟା ତାର ଆଞ୍ଚଲ ସାଇଡ୍ ନା? ଦେଖୁନ୍, ତାର ଆଞ୍ଚଲ ସାଇଡ୍ ମୁଇଁ ଆପଣଙ୍କୁ ଭଲ୍ ଭାବେ ହାଇଲାଇଟ୍ କରୁଛେଁ। ଆଚ୍ଛା, ଇଟା କେତେ ଲଗାବେ? 6000। 6000 ଟଙ୍କା। ଦେଖୁନ୍, ମାନେ ଡବଲ୍ ଧଡ଼ି, ଇଟା ଗୁଟେ ନୂଆ ଡିଜାଇନ୍‌ରେ ନାନୀ ଘରେ ଆମକୁ ଦେଖେଇଛନ୍। ଆରେ ୱାହ, ବହୁତ ସୁନ୍ଦର କଲେକ୍ସନ୍। ଦେଖୁନ୍, ପୁରାପୁରି ଟ୍ରେଡିସନାଲି ୱାର୍କ ହେଇଛେ। ଆର୍ ଶାଢ଼ୀର ଲୁକ୍ ଆପଣମାନେ ଦେଖିପାରୁଛନ୍, ମାନେ ଫୁଲ୍ ଗର୍ଜିୟସ୍ ହେଇଛେ। ଦେଖୁନ୍, ଫୁଲ୍ ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀ, ଇଟା ବି ଡବଲ୍ ଧଡ଼ିରେ ଅଛେ। ଆଚ୍ଛା, ନର୍ମାଲ୍ ବ୍ଲାଉଜ୍ ପିସ୍ ରହେବା ନା କି ବ୍ଲାଉଜ୍ ପିସ୍‌ରେ ୱାର୍କ ଅଛେ ଇଟା? ନାଇଁ, ବ୍ଲାଉଜ୍ ପିସ୍‌ରେ। ନର୍ମାଲ୍ ବ୍ଲାଉଜ୍ ପିସ୍ ରହୁଛେ ନି, ଖାଲି ହ୍ୟାଣ୍ଡରେ ୱାର୍କ ରହୁଛେ। ବଢ଼ିଆ। ରେଟ୍ କେତେ ରଖିଛନ୍? 7200। 7200 ଟଙ୍କା। ତ ଦେଖୁନ୍, ଆପଣମାନଙ୍କର ଫେଭରେଟ୍ କଲର୍ ଉପରେ ଶାଢ଼ୀ ପଲେଇ ଆଇଲା। ଆଉ ଇ ଶାଢ଼ୀର କାମ ଆପଣମାନେ ଦେଖୁନ୍, ମୁଇଁ ଯାହା ମାନେ ଭାବୁଛେଁ, ସାଙ୍ଗେ ସାଙ୍ଗେ ଇଟା 8ଟାରୁ 10ଟା ଅର୍ଡ଼ର ହେବା, ତାରନୁ କମ୍ ତ ବିଲକୁଲ ବି ନାଇଁ ହୁଏ, ତାରନୁ ଅଧିକା ହିଁ ହେବା। ନାନୀ, ଇ ଶାଢ଼ୀ କେତେ ପିସ୍ ଷ୍ଟକ୍ ଅଛେ? ଗୁଟେ ପିସ୍ ଅଛି। Single piece? ହଁ, ସବୁ ଡିଜାଇନର ଗୁଟେ ପିସ୍। ତ ଯିଏ ପହେଲା କଲ୍ କରବେ, ମେସେଜ କରବେ କି ଘରକେ ଆସବେ, ସିଏ ହିଁ ପାଇପାରବେ। ବାକି ୱେଟିଂ ଥି ରହବାକେ ପଡ଼ବା। ଆଚ୍ଛା ନାନୀ, ଦାମ କ୍ଲିୟର କରବେ? 7600। 7600 ଟଙ୍କା। ଠିକ୍। ଆର୍ ଦେଖୁନ୍, ଆର୍ ଗୁଟେ ଶାଢ଼ୀ, ବାନ୍ଧରେ ହରିଣ, ଆଉ ଇଟା ଫୁଲଦାନୀ ଡିଜାଇନ ରହୁଛେ। ଆର୍ ବଡିର କାମ ଦେଖୁନ୍, ଇନ୍ତା ରାଉଣ୍ଡ ଭିତରେ, କାଣା ମୟୂରୀ ଆଉ ତାଜମହଲ ଆଉ ନର୍ତ୍ତକୀ ଡିଜାଇନ ରହୁଛେ। ଇଟା ତାର ମୁହଁ ସାଇଡ୍ ଏ। ଆଚ୍ଛା, ରେଟ୍ କେତେ କହୁଛନ୍? 6000। 6000 ଟଙ୍କା। ଇହାଦେ ଡବଲ ଧଡ଼ି ମାନେ ତାଜମହଲ ଡିଜାଇନରେ ବହୁତ ଚଲୁଛେ। ଆର୍ ଇଟା ଦେଖୁନ୍, ଲହରୀ ସପ୍ଟା ବାଲା ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ଇତାର ବି କାମ ଆମେ ଭଲସେ ଦେଖିଦେମା। ଡବଲ। କେତେ ବୋଇଲେ? ଇଟା 8300। ଠିକ୍ ତ ଅଛି ତ? ହଁ, ଅଛି ତ? 8300। 8300 ନାଇଁ? ହଁ। ଠିକ୍, ମୁହଁ ସାଇଡ୍ ଦେଖେଇଦେବେ। ଦେଖୁନ୍, ପୁରା ମୁହଁ ସାଇଡ୍ ଆପଣମାନେ ଦେଖୁନ୍, 8300 ରେଞ୍ଜରେ ଆସୁଛେ। ତ ଆର୍ ବେଶୀ ନାଇଁ, ଦୁଇ ଖଣ୍ଡ ରହେଲା, ଦୁଇ ଖଣ୍ଡ କି ତିନି ଖଣ୍ଡ ଅଛେ। ଆମେ ଦେଖମା, ଲାଷ୍ଟ ପଟିଆ ତକ୍ ଦେଖୁନ୍, ମଜା ଆସିଯିବା ଆଜିର୍ ଭିଡ଼ିଓ ଆପଣମାନଙ୍କୁ। ତ ଜଲଦି ଜଲଦି ଆପଣମାନେ ଲାଇକ୍ କରୁନ୍, ନାଇଁ ହେଲେ ଭିଡ଼ିଓ ଦେଖବାର୍ ସୁରେ ସୁରେ ପାସରି ନେବେ। ସବସ୍କ୍ରାଇବ୍ କରବାଟା, ଲାଇକ୍ କରବାଟା, ସେୟାର କରବାଟା ଆପଣମାନେ ଏଛନୁ ସବୁ କିଛି କରୁନ୍ ଯେ ଆପଣଙ୍କୁ ଅଧିକା ଅଧିକା ମାତ୍ରାରେ ନୂଆ ନୂଆ ସମ୍ବଲପୁରୀ ଶାଢ଼ୀର ଭିଡ଼ିଓ ମାନେ ଅପଡେଟ୍ ମାନେ ମିଲୁଥିବା। 6900। 6900 ଟଙ୍କା। ଇଟା ଗୁଟେ ଡିଜାଇନ ଦେଖୁନ୍, ବୋଧେ ଇ ଶାଢ଼ୀ ନୁହେଁ, ଇତାର ପରେ ଆପଣମାନେ ଆଉ ଗୁଟେ କଲେକ୍ସନ୍ ଦେଖିପାରବେ, ଯେନ୍ଟା କି ନାନୀ ଘରେ ଥମ୍ବନେଲ୍ ଥି ଧରିଥିଲେ, ଆଉ ହେଟା ବି ବହୁତ ଗର୍ଜିୟସ୍ ଲାଗ୍ବା ଆପଣଙ୍କୁ। ଆଚ୍ଛା, ଇଟା ବଡି ସାଇଡ୍ ଦେଖଲା, 3D କାମ ରହୁଛେ। ଦେଖୁନ୍ ଇତାର ମୁହଁ ସାଇଡ୍, ପୁରା ଖୁସ୍ ହେଇଯିବେ, ଭେରାଇଟି ଦେଖୁନ୍। ଆଚ୍ଛା ନାନୀ, ଇଟା ଫାଇନାଲ୍ ପଡ଼ବା? 6900 ଟଙ୍କା। 6900। ନାଇଁ, ସରି, 6500 ଟଙ୍କା। 6500। ହଁ। ଫାଇନାଲ୍? ହଁ। ଆଚ୍ଛା, ତ ନାନୀ ଭୁଲେ ଭୁଲେ 6900 କହେଲେ, ଆକ୍ଚୁଆଲି ଦାମ ଇତାର ହଉଛେ 6500 ଟଙ୍କା। ତ ନାନୀ, ଇଟା ଲାଷ୍ଟ ହେ? ହଁ। କି? ହଁ, ଲାଷ୍ଟ। ଇଟା ଲାଷ୍ଟ ନା? ହଁ। ଦେଖୁନ୍, ଇ କଲେକ୍ସନ୍ ଥମ୍ବନେଲ୍ରେ ଧରା ହେଇଥିଲା। ନାନୀ, ସତ୍ୟ ବଚନ କହେବେ, ଇ ଶାଢ଼ୀ ଆପଣଙ୍କର ନେ କେତେ ପିସ୍ ଷ୍ଟକ୍ ଅଛେ? ଗୋଟେ ପିସ୍ ଅଛି। ଗୋଟେ ପିସ୍? ଯିଏ ଫାର୍ଷ୍ଟ ଅର୍ଡର କରବା। ଯିଏ ପହେଲା ଅର୍ଡର କରବେ, ସେ ହିଁ ପାଇପାରବେ। ଦେଖୁନ୍, ତ ନାନୀ, ଟିକେ ଆମକୁ ତକଲିଫ କରିପାରବେ, ଆକ୍ଚୁଆଲି ଆମକୁ ଟିକେ ଫୁଲ୍ ଡିସପ୍ଲେ କରିପାରବେ, ଇ ଶାଢ଼ୀ କେନ୍ତା ଦିଶବା, ଟିକେ ପିନ୍ଧିକି ଟିକେ ଦେଖିଦେବେ, ଭଲ୍ ହେତା ଟିକେ। ଦେଖୁନ୍, ଲାଷ୍ଟ କଲେକ୍ସନ୍ ହେ, ଆର୍ ଖାସ୍ ମୁଇଁ ଆପଣଙ୍କର ଲାଗି ହିଁ ନାନୀଙ୍କର ଆଗାଡ଼େ ଡିମାଣ୍ଡଟା ରଖିଛେଁ। ଇ ଶାଢ଼ୀ ଆପଣଙ୍କୁ ପିନ୍ଧିକିରି ଦେଖାବେ। ଶାଢ଼ୀ ଆକ୍ଚୁଆଲି ପିନ୍ଧଲା ପରେ କେନ୍ତା ଦିଶବା ଆପଣମାନେ ଜାନିପାରବେ। ଆପଣମାନଙ୍କର ମାନେ ଡାଉଟ୍ ନାଇଁ ରହେବାର କଥା, କନଫ୍ୟୁଜନ୍ ନାଇଁ ରହେବାର କଥା, ପଛେ ପସ୍ତାବା ନାଇଁ ପଡ଼ବାର କଥା କି ଶାଢ଼ୀ ଘିନି ପକାଲି ଏତ୍କି ମହଙ୍ଗା ଦେଇକିରି ଆଉ ଆପଣଙ୍କୁ ଭଲ୍ ନାଇଁ ଲାଗଲା। ତ ସେ ସବୁ ଡାଉଟ୍ ଆପଣଙ୍କର କ୍ଲିୟର୍ କରବାର୍ ଲାଗି ମୁଇଁ ନାନୀଙ୍କର ସାମନେ ଡିମାଣ୍ଡ ରଖିଛେଁ। ଆର୍ ଦେଖୁନ୍, ଆପଣମାନଙ୍କୁ ଫୁଲ୍ ଡିସପ୍ଲେ କରୁଛନ୍। ଆର୍ କୁଞ୍ଚ ପଡ଼ଲା ପରେ ଶାଢ଼ୀର କାମ୍ ଆପଣମାନେ ଦେଖୁନ୍, ଧଡ଼ିର, ବଡିର, ଆର୍ ଦେଖୁନ୍ ଇତାର୍ ମୁହଁ ସାଇଡ୍। ବହୁତ ବଢ଼ିଆ। ଏଥି ବ୍ଲାଉଜ୍ ପିସ୍ ବି ଆଟାଚ୍ ଅଛେ ନାଇଁ? ହଁ, ହଁ। ତ ଭିଡ଼ିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। I Hope ଆଜିର୍ ଭିଡ଼ିଓ ଆପଣଙ୍କୁ ବହୁତ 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 ଭଲ୍ ଲାଗିଥିବା। ତ ଆପଣଙ୍କୁ ୱରିଡ୍ ହେବାର କିଛି ନାଇଁନ। ନାନୀଙ୍କର ଦୁକାନ ପୁରା ସମଲେଇ ମନ୍ଦିରକେ ଲାଗିକିରି ଅଛେ। ଆଡ୍ରେସ୍ ତ ମୁଇଁ ଦେଇଛେଁ, ଫେର୍ ବି ଯଦି ଆପଣଙ୍କୁ ଅସୁବିଧା ହେବା ତ ଡିସପ୍ଲେ ଥି ମୁଇଁ ଯେ ନମ୍ବର ଦେଇ ଦେଇଛେଁ, ସେଟା ନାନୀଙ୍କର ହ୍ୱାଟ୍ସଆପ୍ ନମ୍ବର ଆଉ କଲିଂ ନମ୍ବର ହେ, ସେଥି କଲ୍ କରୁନ୍, ନାନୀ ଘରେ ଆପଣଙ୍କୁ ଫୁଲ୍ ଗାଇଡ୍ କରବେ। ତ ମୁଇଁ ରହିଲି ଆପଣଙ୍କ ସହିତ, ଆଉ ଗୁଟେ ନୂଆ ଭିଡ଼ିଓରେ ବହୁତ ଜଲ୍ଦି ଭେଟଘାଟ ହେବା। ତ ନାନୀ ବିଦା ନେମା, ଜୁହାର, ନମସ୍କାର।